ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଆଜିର ବ୍ଲଗ୍‌ଟା ଦେଖିକି ତ ଜାନି ପାରିଥିବେ କେନର୍‌ଟା ଆଜି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଗକେ। ଆଉ ଇଟା ଥିଲା ଜାନୁଆରୀ 1 ତାରିଖର ଭିଡ଼ିଓ। ଆଉ ମୁଇଁ ଇନେ ରେଡ଼ି ହେଇଗଲିନ ଯିବାର୍ ଲାଗି ଆମର୍ ଗାଁକେ। ତ ଇନେ ଆମେ ଇଟା ଯାଉଛୁଁ। କାଁ କାଁ ବୋଲୁଛ ଝିଅ, କହ? ଯାଉଛୁଁ କାଣା ଯେ, ଦେଖୁନ୍। ପହେଲା କାହାକେ ଗାଁରେ ଦେଖମା ଯେ। ହଁ। ସୁର୍ କରବ। ସୁର୍ କଲେ ସେଟା ଦେଖବୁ। ତ ଇନେ ମୁଇଁ, ମୋର୍ ଚାରି ଝିଅ ଆଉ ପିଉସା ଇଟା ଯାଉଛୁଁ। ତ ଝିଅମାନଙ୍କର୍ ସାଙ୍ଗେ ମୁଇଁ ଇଟା ବାହାରିଥିଲି ଗାଁକେ। ଆଉ ଇନେ ଦେଖୁନ୍, ସମସ୍ତଙ୍କର୍ କଥାବାର୍ତ୍ତା ଚାଲିଛେ। ଆଉ ମା ଘର୍ ବେଲେ ତ ସମସ୍ତଙ୍କର୍ ଏକା ସଉକି, ଜାନଲା କଥା ଏକା। ମା ଘର୍ ଗଲା ବେଲ ରାସ୍ତାଘାଟ୍ ନୁ ବି ଭଲ୍ ଲାଗ୍ସି ସମସ୍ତଙ୍କୁ, ମୋର୍ କଥା ବୋଲିକରି ନାଇଁ, ସମସ୍ତେ ଏକା। କେନ୍ତା ବଢ଼ିଆ ଲାଗୁଥିଲା ଦେଖୁନ୍। ଆଉ ଇଟା ପ୍ରାୟ 12:30, 1 ପାଖାପାଖି ହେଇଯାଇଥିଲାନ ଆମର୍ ଯିବାର୍ ଟାଇମ୍‌ଟା। ଆଉ ଗାଁରେ ହଉଛେ ପ୍ରହରୀ, ପୁଷ୍ୟାଭିଷେକ ହେସି ସବୁ ବର୍ଷ। ବାକି ଇ ବର୍ଷ ଟିକେ ବଡ଼ ଆକାରରେ କରୁଛନ୍ ଆୟୋଜନ କରିକିରି, ତ ଆମେ ସମସ୍ତେ ଇଟା ବାହାରିଛୁଁ ସେନ୍‌କେ। ଛୁଆମାନେ ନାଇଁ ବୋଇଲେ, ତ ସେମାନେ ଅଛନ୍ ଘରେ। ଅଲଗା ଲାଗ୍ସି। ବାକି ଗାଁ ଯାହା କଲେ ବି। ସୁର୍ ପଡ଼୍ସି ନା ଝିଅ? ହଁ। କେତେ ବୁଢ଼ା ହେଇଥିଲେ ନ ପଛେ ତଥାପି। ହଁ। ନାମ ଧରଲେ ନା। ଓ, ଇନେ କରୁଛନ୍ କେନ? ସବୁ ବସିଛନ୍। କେତେ ବସିଛନ୍। ତୋର୍ ମା କେନ୍ ରେ? ଓ, ଏନେ କରୁଛନ୍। ମୋର୍ ମା ତ ଆଉଛେ ତାର୍ ନାତିକେ ଧରିକି। ଏଇଟା ଗୁଟେ ଫେର୍। ନାଇଁ, ସେ ମଝିଆଟା କେନ୍ ବୋଲଛେ ମୁଇଁ, ସେ ଆଡ଼େ ଏନ୍ତା ଲାଗଲା। ହେଲୋ, ଏ ମା। ଚନ୍ଦନ କାଣା? ଢେଲା ଶୁଖିଗଲା ରେ। ସେଦିନ ମତେ ପାଇ କରବେଲା ତେହେରୁ। ଏ, ଚୁଡ଼ଚୁଡ଼ୁ, କେନ୍ତା? ଆଉ ଇନେ ଦେଖୁନ୍, ଇଟା ମୋର୍ ଭାଉଜ, ଦାଦା ଭାଉଜ ଆସୁଥିଲେ, ଦାଦା ଗଲା ପ୍ରହରୀ ଆଡ଼କେ, ଆଉ ଭାଉଜ ଇଟା ଆସୁଛନ୍। ତ ରନ୍ଧାରୁନ୍ଧି ଗୁଟେ ଜାଗାରେ ଏକା, ଗାଁ ଯାକର୍ ସମସ୍ତେ, ତ ଇଟା ଖାଇ ଯାଇଥିଲେ, ସେନୁ ଆସୁଛନ୍। ଆଉ ଇନେ ଇଟା ବାବୁକେ ଦେଖୁନ୍, ଶୁଖି ଯାଇଛେ, ତାହାକେ ଟିକେ ଜର୍ ହଉଥିଲା ବନେ ଦିନ୍ ହେଲା। ଆଉ ଇନେ ସମସ୍ତେ ଇଟା ମିଶିକିରି ଆମେ ଯାଉଛୁଁ, ଯେନେ ଖାନା ପିନା ବ୍ୟବସ୍ଥା ହେଇଛେ ସେନ୍‌କେ। ତ ଖାନା ପିନା ସାରିକିରି ଦେଖୁନ୍, ଖାଇ ପିଇକିରି ମୋର୍ ମା ସାନ୍ ଝିଅ ଇଟା ବସିକିରି ଗପୁଛନ୍ ମନ୍ଦିର୍ ବାହାରେ ବସିକିରି। ଆଉ ଗାଁର ମାହୋଲଟା, ଆଟମୋସ୍ଫିୟରଟା ଏକା ଅଲଗା ଲାଗ୍ସି, ବହୁତ ଶାନ୍ତି। ତ ଇନେ ଦେଖୁନ୍, ଝିଅ, ମୋର୍ ସାନ୍ ମାମା, ମାମା, ବାକି ଝିଅମାନେ ସମସ୍ତେ ମିଶିକିରି ଇଟା ଗପସପ ଚାଲିଛେ। ଆଉ ମୋର୍ ମାମାକେ ଦେଖୁନ୍। ମାଇଁ ଗୋ ମାମା। ଆଉ ଇନେ ସମସ୍ତଙ୍କର ଫଟୋ ଟିକେ ଚାଲଲା। ତ ବାପା ନାଇଁ ଥାଇ ଘରେ ଆମେ ଆସ୍ଲା ବେଲକେ, ଇହାଦେ ଆସ୍ଲେ। ତ ଇଟା ବଡ଼ ଭାଇ ଆଉ ସାନ ଭଉଣୀ, ନାଇଁ କେଁ? ଝିଅ। ନାଇଁ? କହେସନ୍ ଯେ ବଡ଼ ସାନ। ଦେଖୁନ୍, ଦୁଇ ଭାଇ ବହିନୀ ଇଟା। ମଝିଆ ଝିଅ। ଏଟା ମୋ 4 ନମ୍ବର ଝିଅ। ଏ ବେଟା, ଛୁଟକୁ, ଏ କୁନୁ, ଖାଇଛି ରେ ମୋର୍ ବାପା? କୁନୁ ପାପା ଜି, ବୁକୁ, ବୁକୁ। ଏଟା ମୋ ବଡ଼ ଝିଅ। ତ ଏନେ ସମସ୍ତଙ୍କର ଫଟୋ ଟିକେ ଟିକେ ଚାଲିଛେ, ମାମା ଆଉ ଝିଅ ବସିଛନ୍। ଆଉ ଏଟା ଅମାପାଲିର ଝିଅ, 3 ନମ୍ବରଟା। ଆଉ ଅମାପାଲିରେ ଧନୁଯାତ୍ରା ଯେନ୍ ହେସି, ତାଙ୍କର୍ ପରିବାରରୁ ସବୁ ବର୍ଷ ଏକା କୃଷ୍ଣ କି ବଳରାମ ବାହାରସନ୍। ବାଏ କରିଦେ ବାବୁ, ବାଏ। ଦେଖୁଛୁ? କେଡ଼େ ସୁନ୍ଦର। କେନ୍ତା କରିଛି ରେ ମା? କେନ୍ତା କରିଛି ବେଟା? ଧର ତରି। ଧର ତରି ବେଲେ। ଧର ତରି ମାକେ। ଧର ଧର ମାକେ। ହଁ, ଲିଆ ବାଜି ଗୁଦୁରୁ ଗୁଦୁରୁ କର। ଲିଆ ବାଜି ଗୁଦୁରୁ ଗୁଦୁରୁ ବାବୁ। ତୁମ ବୁଡ଼ିଛେ ବେଲେ ଥାଉ। ମା। ଆଉ ଏଟା ଭାଉଜ ସାଙ୍ଗେ ଆସିଥିଲୁ ଆମେ ଛାତ୍କେ। ତ ଇନେ ଦେଖୁନ୍, କେନ୍ତା ଭୁରକୁଟି କରିଛେ ଯେ ଟେଣ୍ଟରେ ତାର୍ ଏଟା ଘର୍ ବନେଇଛେ ସାଇନ୍ ବେଟା। ଆଉ ଏନେ ତାର୍ ସବୁ ଡଲ୍ ମାନଙ୍କୁ, ପୁତଲି ମାନଙ୍କୁ ସବୁ ଆନିକରି ଶୁଏଇଛେ ଉପରେ ଏଇଟା। ତ ଏଇଟା ମୋର୍ ଦାଦାର୍ ଭୁରକୁଟି ଏ, ତାହାକେ ଏନ୍ତା କାମ୍ ମାନେ ବହୁତ ମଜା ଲାଗ୍ସି। ଆଗରୁ ବି ଏକା ଏନ୍ତା କରି ଏନ୍ତା ଟେଣ୍ଟ ବନେଇଥିବା ଉପରେ ଆଉ। ତ ଏନେ ବାବୁକେ ଏଇଟା ଖେଲଉଥିଲେ ଭାଉଜ, ସଭେ ବସିକିରି କଥାବାର୍ତ୍ତା ହଉଛୁଁ। ଆଉ ସମସ୍ତେ ଜମିଗଲେ ତ ଟାଇମ୍ ପାସ୍ ବଢ଼ିଆ ହେସି। ବହୁତ ଶୁଖିଗଲା ପୁରା ଏକା ତାକେ ଜର୍ ଲାଗି। ଆଉ ଇଟା ହେଇଯାଇଥିଲା ନ ସନ୍ଧ୍ୟା ଟାଇମ୍, ତ ସନ୍ଧ୍ୟାରେ ଆମେ ବୁଲି ଯିବାର୍ ଲାଗି ଦେଖୁନ୍ ସମସ୍ତେ ଇଟା ଫିର୍ ରେଡ଼ି ହେଇଗଲୁନୁ। ଆଉ ସାଇନ୍ ବେଟା ବି ଇଟା ରେଡ଼ି। ତ ବାପା ଇହାଦେ ଇଟା କାଣା କାଣା ନେଇକିରି ଆସିଛନ୍ ଟିଫିନ୍ ପତର୍ କରବାର୍ ଲାଗି। ତ ଏନେ ସମସ୍ତେ ବସିକିରି ଇଟା ଚାଲିଛେ ଆମର୍ ଖାନା ପିନା। ସେନେ ସିଆଡ଼େ ମାମା ଆଉ ମୋର୍ ବଡ଼ ଝିଅ ବସିଛନ୍, ଆଉ ତଲେ ଆମେ ସମସ୍ତେ, ବାପା ଅଛନ୍ ସିଆଡ଼େ। ତ ଇ ଟାଇମ୍ଟା ବହୁତ କମ୍ ମିଲସି ଦେଖବାର୍ ଲାଗି, ଏନ୍ତା ସମସ୍ତେ ଗୁଟେ ଜାଗାରେ ବହୁତ କମ୍ ଟାଇମ୍ ହେସି। କିଛି ଅକେଜନ୍ ନାଇଁ ହେଲେ ହେନ୍ତା ନାଇଁ ତ ଭେଟ୍ ତ ନାଇଁ ପଡ଼ି ହେବାର୍ ପହେଲା କଥା। ତ ଏନେ ଚାଲିଛେ ସବକରି ଖାନା ପିନା। ଖାନା ପିନା ସରଲେ ଆମେ ଫିର୍ ବାହାରମୁ ବାହାରକେ ବୁଲି। ମୋର୍ ମା ଯାଇଥିଲେ ପ୍ରହରୀ ନିକେ, ଇଟା ଆସଲେ ଇହାଦେ। ଆଉ ଥଣ୍ଡା ତ ବହୁତ ଲାଗୁଥିଲା ସେଦିନ, ଆଜି ଟିକେ କମିଛେ ମୁଇଁ ଭଏସ୍ ଓଭର୍ ଦେବା ଟାଇମ୍ରେ, ବାକି 1 ତାରିଖରେ ବହୁତ ଥଣ୍ଡା ହଉଥିଲା। ଭିଡ଼ିଓ କରିଦଉଛୁ, ଫଟୋ ନାଇଁ କରବା ହେଲା। କେତେ ଖାଲି ଲାଗୁଛେ ଆରୁ। ଆଗକେ ଯାଉଛେ ବାବା। ଗାଡ଼ି ମଟର ବୋଇଲେ ବସ୍ ବି ବନ୍ଦ ଥିଲା ହେଦିନ, ତ ରାସ୍ତା ଟିକେ ଖାଲି ଲାଗୁଥିଲା। ଆଉ ଆମେ ଇଟା ଆସିଗଲୁନ ପ୍ରହରୀ ଯେନ୍ ହଉଛେ ସେ ଜାଗାକେ। ଆଉ ଆମର୍ ଗାଁରେ ବହୁତ କମ୍ ହେସି ପ୍ରହରୀଟା, ଇଟା ବନେ ବର୍ଷ ପରେ ମନ୍ଦିର ପ୍ରତିଷ୍ଠା ପରେ ଯେ ଏକା। ଆଉ ବାକିଟା। ଆଉ ଇଟା ପ୍ରହରୀ ଦେଖି ଦୁଖା ସାରଲୁ, ଆଉ ଆମେ ଯାଉଛୁଁ ସିଆଡ଼କେ ବେଲେ ଯେନେ ଖାନା ଖାଇବାର ବ୍ୟବସ୍ଥା କରାହେଇଥିଲା ସେନ୍କେ। ଆଉ ମନ୍ଦିର ଦେଖୁନ୍ କେନ୍ତା ବଢ଼ିଆ ଲାଗୁଛନ୍ ଯେ ପୁରା। ଆଉ ଇଟା ଥିଲା ଜାନୁଆରୀ, ସରି, ଜାନୁଆରୀ 2 ତାରିଖର ଭିଡ଼ିଓ ଇଟା ଥିଲା। ସକାଲ ସକାଲ। କାନା? ମୋର୍ ବାପା ମା ରେଡ଼ି ହେଇଗଲେନ ଯିବାର୍ ଲାଗି ମଣ୍ଡପକେ। ରେଡ଼ି କରୁଛନ୍ ମୋର୍ ଝିଅକେ ଟିକେ ଧାର ଧାର କରିଦେ। ସେ ସବୁବେଲେ ପୁରା ଖୁସ୍, ବିନ୍ଦାସ, କନ୍ଦା କନ୍ଦି କିଛି ନାଇଁ। ଖାଲି ତାକେ ଦେଖୁଥିବାର ଅଛି। ଆରେ ଟିକେ ଦେଖ ନା ବେଟା, କୁନୁ ବେଟା, ହେ। ଏ ଯା, ଯା। ରେଡ଼ି ହେଇଗଲାନ, ବାପା ଅଟକିଛନ୍ ତାହାକେ। ରେଡ଼ି? ଏଇଟା। ଏ? ଆସିଛନ୍ ନେଇ। ସେ କୁନୁ ଛୁଆ ରେଡ଼ି କେ? ତାହାକେ ବାହାରେ ଯେ ବି ବୁଲଉନ୍, ତାର୍ ନିକେ ପଲେଇ ଯାଉଛେ। ଆଉ ଇନେ ଦେଖୁନ୍, ଭାଇ ଆଉ ଖୁଡ଼ି ବି ଆସଲେନ ଯିବାର୍ ଲାଗି। ତ ସମସ୍ତେ ଦେଖୁନ୍ କେତେ ଖୁସି ଆଉ ସମକରି ନିକେ ଯାଉଛେ ପୁରା। ଆଉ ମୁଇଁ ଖୁଡ଼ି ଘରକେ ତ ଗଲା ବ୍ଲଗ୍ରେ, ଦଶହରା ମାସର ବ୍ଲଗ୍ରେ ଆପଣମାନଙ୍କୁ ଦେଖେଇଥିଲି ତାଙ୍କର୍ ଘର୍। ତ ଭାଇ କେବେ ନାଇଁ ଆସିତେ ମୋର୍ ବ୍ଲଗ୍ରେ, ଏଇଟା ଫାର୍ଷ୍ଟ ଟାଇମ୍ ଲାଗି। ଆଉ ସେ ବି ଏଇଟା ମଣ୍ଡପକେ ଯାଇଥିଲା, ସେନୁ ହେଇକିରି ଆସିଛେ। ଆଉ ଇନେ ଦେଖୁନ୍ ସରଗଡ଼ାର ଭାଇକେ, କାକାର ପୁଅକେ, ତାକେ ତ ଜାନିଥିବେ ଯେନ୍ମାନେ ଦେଖସନ୍, ତାର୍ କବିତା ମାନେ ଆବୃତ୍ତି ଆଉ ନିଜେ ବି ମାନେ କବିତା ଆବୃତ୍ତି କରସି, ବହୁତ ବଢ଼ିଆ ଲାଗ୍ସି। ତ ଇନେ ହେନ୍ତା କମେଡ଼ିରେ ଏକା ଚାଲିଥିଲା କଥାବାର୍ତ୍ତା ଆମର୍। ଆଉ ସେ ଜାଗା, ଯେନ୍ ଜାଗାରେ ଥିବା, ସେ ଜାଗାରେ ହସ୍ବାଟା ତ ନିହାତି ଏକା ପୁରା। ଆଉ ଏଇଟା ଆସିଛେ ନ୍ୟୁ ଇୟର୍ ଲାଗି ସେ ବି ଛୁଟିରେ। ଆସି ପାରଲି, ମୋର୍ ହାତ ପାନି ନିଆ ଲାଗି। ଓହୋ। ନେ, ନେ, ନେ। ସରି, ସରି ବେନି ରେ। ସରି ବେଲେ ଭରି ହେବା କେ ମୁଝେ। ହେଁ? ହଁ, ଯା, ବହୁତ। କାଁ ହେଲୋ? ଭାଉଜ ଡାକୁଛନ୍। ସକାଳୁ ସକାଳୁ ସମସ୍ତେ ରେଡ଼ି ହେଇଯାଇଥିଲୁନ ଦର୍ଶନ କରି ଯିବାର୍ ଲାଗି ମଣ୍ଡପକେ, ତ ସେ ଟାଇମ୍ରେ ଏଇଟା ଫଟୋ ଟିକେ ଉଠଉଥିଲୁ ସମସ୍ତେ। ଦେଖୁନ୍, ମୋର୍ ବାପା ଏଟା ତାକର୍ ଗାମଛାକେ ଗୁଟେ ଆଡ଼େ ପକେଇଥିଲେ ବେଲେ ମୋର୍ ସାନ୍ ଝିଅ ଏଟା ଏନ୍ତା କରି ଧର ଦାଦା, ଭଲ୍ ଲାଗ୍ବା ବୋଲୁଛନ୍। ଆଉ ମୋର୍ ବାପାକେ ଏଟା ରେଡ଼ି ଷ୍ଟେଡ଼ି କରୁଛନ୍। ଆଉ ଯାହା କଲେ ବି ବାଏ ବହେନ୍ର ସଉକିଟା ଅଲଗା। ଆଉ ଇନେ ଦୁଇ ଜଣକୁ ଦେଖୁନ୍, ବହୁତ ଖୁସ୍ ପୁରା। ଏଟା ମୋର୍ ମା'କେ ଡାକୁଥିଲେ, ଆସ ଭାଉଜ ଫଟୋ ହେମା ବୋଲିକିରି। ତ ଏନେ ତିନି ଜଣଙ୍କଟା ସରଲା। ତାରପରେ ଏଇଟା ସାଇନ୍ ବେଟା ଆଉ ମୁଇଁ ବି ଜଏନ୍ କରିଦେଇଥିଲୁ ଫଟୋ ଲାଗି, ଆମର୍ ବି ଟିକେ ଉଠ ବୋଲିକିରି। ତ ଏଇ ଜିନିଷ୍ ମାନେ ମେମୋରି ଏ, କେଭେ ଆର୍ ଏନ୍ତା ସମସ୍ତେ ତରିକେ ଭେଟ୍ ପଡ଼ମୁ ଯେ କିଏ ଜାନେ, ହେନ୍ତା ଅକେଜନ୍ ହେଲେ ତ ଏକା। ତ ଏଟା ଫେର୍ ଦେଖୁନ୍, ଇନେ ଚାଲିଛେ ସମସ୍ତଙ୍କର କଥାବାର୍ତ୍ତା। ଆସ୍ଲୁନ ଆମେ ମନ୍ଦିର୍ ଆଡ଼କେ। ଇନେ ମାମା ଝିଅ ମାନେ ବସିଛନ୍, ଏଡ଼େ କାକା ସାଇକେଲ୍ ଯେନ୍ ଯାଉଛନ୍। ଇନେ ଚାଲ୍ଲାନ ଆମର୍ ଖାନା ପିନା। ତ ମତେ ଆମ୍ବିଳରେ ଦେଖୁନ୍ କେତେଟା ମିର୍ଚା ଦେଇଥିଲେ, ଚାରିଟା ପୁରା। ଆଉ ଝିଅମାନେ ଖାଇକିରି, ଆଉ ମୋର୍ ମା, ମାମା ଆଉ ଝିଅ, ତିନିଟା ଝିଅ ସେନେ ଅଛନ୍, ତିନି ଝିଅ। ଆଉ ବଡ଼ ଝିଅ, ମୁଇଁ ଆଉ ଭାଉଜ ଏଇଟା ଖାଉଛୁଁ ଇହାଦେ। ତ ସମସ୍ତେ ପ୍ରାୟ ଖାଇସାରିଥିଲେନ ଆମେ ଖାଇଗଲା ବେଲକେ। ଦେଖୁନ୍, ପୁରା ଖାଲି, ପୁରା ଖାଲି, ଭଲ୍ ଲାଗ୍ସି। ଆଉ ଇନେ ଚାଲିଛେ ଏଇଟା ଗିଟୁ ଭାଇ ସାଙ୍ଗେ କଥାବାର୍ତ୍ତା। ଉଷୁନା ଖାଇଦିଅ କି ଘରେ ରାନ୍ଧିଛ ଦେଖ। ନାଇଁ, ନାଇଁ। ଯେ ଆମକୁ ଲୋକ୍ ହେନ୍ତା ନି ଠକନ୍ ଉଷୁନା ଅରୁଆ ବୋଲିକରି, ହେଲା କି ବସି ପଡ଼ଲାନ ପୁରା। ଯେନ୍ ଠକା ଠକିଛନ୍ ଆମକୁ, ସେ ମୁଇଁ ପୋଷଟା ହେଲେ ଭାଉଜ ଯେ ନି କହନ। ଭୁକା ରହିଥିତ ଯେ କେନ୍ତା ହେଇଥିତା? ରହିଥିତ ବରଂ। ଖାଇଲ ତ। ବହୁତ ବହୁତ ଭଲ୍ ଲାଗ୍ସି ଏଇ ଟାଇମ୍ ଟିକ ପ୍ରକୃତରେ। ତ ଇନେ ଆମେ ତିନି ଜଣ ଖାଉଛୁଁ। ଆଉ ଯେନ୍ଟା ଦରକାର, ଇନେ ଭାଇ ଥିଲା, ଅଲଗା ଭାଇମାନେ ବି ଥିଲେ, ସବୁ ଏଇଟା ଦଉଥିଲେ। ଇଆଡ଼େ ଏଇଟା କାକା ଘରେ ଖାଇ ବସିଛନ୍। ତ ଭିଡ଼ିଓ ଯେନ୍ତା କଲି, କାକା ମତେ ସିଆଡ଼ୁ ପଚାରୁଛନ୍, ଏଇଟା ସୁଭ୍ରାସ୍ କିଚେନ୍ କେଁ ବୋଲିକିରି। ଆମେ ପାଖ୍କେ ଆଉ ନାଇଁ ଯାଇନୁ, ସମସ୍ତେ ଖାଇ ବସିଥିଲେ, ଦୁରିଆରୁ ଏକା ଟିକେ ସୁଟ୍ କରିଥିଲି। ଆଉ ଖାଇ ଖୁଆ ସାରିଲୁ, ଆମେ ବାହାରିଲୁ ଏଇଟା ଘରକେ। ଘରକେ କାଣା ଯିମୁ, ଏଇନେ ଚାଲିଛେ ଆମର୍ କଥାବାର୍ତ୍ତା ଦେଖୁନ୍। ଆଉ ଇ ଦୁଇ ଜଣଙ୍କର ତ ଖେଚଡ଼୍ ବାଚଡ଼୍ ଚାଲିଥିସିନ ସବୁବେଲେ, ଯେତେବେଲେ ଭେଟ୍ ପଡ଼ଲେ ଇ ଦୁଇ ଜଣ ଏନ୍ତା ଲାଗୁଥିସନ୍ ଯେ ନାଇଁ କହନୁ। ଭାଉଜ ଆଉ ଲିଟୁ କରି ଆଜି ବୋଲି ନାଇଁ, ଭାଉଜର ବିହା ଟାଇମ୍ରୁ ଏକା ଦୁଇ ଜଣ କେତେବେଲେ ପଟି ଯାଏସନ୍, କେତେବେଲେ ଲାଗି ଯାଏସନ୍, ନାଇଁ କହନୁ, ଚାଲିଥିସି। ଆଉ ଇଟା ଆମେ ଆସ୍ଲୁ ସମସ୍ତେ ଯିବାର୍ ଲାଗି, ବାକି ଯିମୁ କାଣା, ଇନେ ଫେର୍ ଚାଲ୍ଲା ଆମର୍ ଫଟୋ ସୁଟ୍ ଦେଖୁନ୍। ଆଉ ମନ୍ଦିର୍ ପାଖେ ଆଉ ନାଇଁ ଯାଇନୁ। ଆଉ ଇଟା ମୋର୍ ଦୁହି ମାମା, ସାନ୍ ମାମା ଆଉ ମୋର୍ ମାମା। ତ ଏନେ ଦୁଇ ମାମାର ଫଟୋ ଟିକେ ଏଇଟା ଉଠା ହଉଥିଲା। ଆଉ ଝିଅ ସିଆଡ଼େ ବସିଛନ୍। ତ ଭାଉଜ ଏଇଟା ମୁଇଁ ଉଠାମି ଦି ଜଣଙ୍କର ସାଙ୍ଗେ ବୋଲିକିରି ଯାଇକରି ଏଇଟା ରେଡ଼ି ହେଇଗଲେନ। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆମର୍ ଗାଁର ଭ୍ଲଗ୍। ଆଉ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ କହେବେ। ଭଲ୍ ଲାଗଲେ ଲାଇକ୍ଟେ କରୁନ୍, ଆଉ ଯେନ୍ମାନେ ନୂଆ ଯୁଡ଼ି ଅଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଏଇଟା ସକାଳ ଟାଇମ୍ର ଭିଡ଼ିଓ କ୍ଲିପ୍ଟେ ଥିଲା। ଆଉ ଏତ୍କି ଏକା, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୋଟେ ଭ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।